DJ। Dinesh Sahu. କିଏ ଗୁଟେ ରେ? ତାହେଲେ ମତେ ବଢ଼ା ଦିନ ଭେଟ ପଡୁଛେ, ଆନ୍ଧ୍ରା ମେତାନ ଦିଶୁଛେ। ବାହାରେ କି ଖରା। ଶାଲା ଗାଁव ଗାଁव ରେ ବୁଲି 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 ପୁରା ହତାଶ। ବହୁତ ଦିନ ହେଲା କିଏ ଗୁଟେ ନି ଭେଟ ପାରି ରାସ୍ତାନ। ହେ ଆନ୍ଧ୍ରା ଏକା ହେଇଥିବା ନ, ଠକମି ନ ରେ ଆନ୍ଧ୍ରା। साला उड़ीसा रे इतना खरा, बाबा रे। नमस्ते। ତୁମି? କାଣା? କାଣା ତୁମି? ଇ ଗାଁରେ ଅଛ ନା ଦୁସରା ଗାଁରେ କହୁଛ? ଇ ବୁଆ, ଆମେ ଇ ଗାଁରେ ଅଛୁ ନା। ଆମେ ଗୁଟେ ଗାଁ ଯିବାର ଅଛେ। କେନ୍ ଗାଁ? ଇ ରାସ୍ତା ଯିବା ନା ନାଇଁ? ସାଲା ଆନ୍ଧ୍ରା। ରାସ୍ତା ନି ଜାନା, ତମେ ଯିବ, କେନ୍କେ ଯିବ? ହରିଶଙ୍କର। ହେଁ? ହରିଶଙ୍କର। ହରିଶଙ୍କର? ହଁ। ଆସୁଛ କେ ହରିଶଙ୍କର ନୁ? ହରିଶଙ୍କର ଆମର ଯିବାର ଅଛେ ହୋ। ହେଁ? ହରିଶଙ୍କରେ ଆମେ ଯିବାର ଅଛେ। ଯିବାର ଅଛେ। ଇଟା ଯିବା ଯେ, ବାକି ଟିକେ ଦେଖି କରି ଯିବ। କେତେ ଦୂର ପଡ଼ବା ଇଟା? କ୍ୟା ପଡ଼ବା? ରାସ୍ତା କେତେ ଲମ୍ବା ରହିଛେ କହୁଛେ ହୋ? ଇଟା ତ ଖୁବ୍ ଲମ୍ବା ଅଛେ, ହେ ତକ୍ ଯିବ ବେଲେ, ଲାଷ୍ଟ ତକ୍ ଯିବ ବେଲେ ତମେ। ପୁରା ତ ଆମେ ହରିଶଙ୍କର ପହଞ୍ଚିବାର ଅଛେ ନା। ରାସ୍ତା କେତେ ଲମ୍ବା ଅଛି। ହରିଶଙ୍କର ପହଞ୍ଚିବ କି କେନ୍ତା ତମେ? ଆମର କଥାରେ ତୁମେ ଖରାପ ଭାବୁଛେ? ନି, ନି, ନି ଭାବାରେ ଭାଇ, ମୁଇଁ ତ ହରିଶଙ୍କର ଯିବୁ କେଁ ବୋଲଛେ? ହଁ, ହଁ, ଆମେ ହରିଶଙ୍କର ଯିବାର କେ ଅଛେ। ହେଁ? ଆମେ ହରିଶଙ୍କର ଯିବାର କେ ଅଛେ। ଯିବାର କେ ଅଛେ? ହଁ। ନି ଯା ତମେ। ଆମେ ନିଜେ ଯାଉଛେ ହୋ। ଉଡ଼େଇ ଦେଲା ରେ। ନି, ମୁଇଁ କେ ତୋର ସାଙ୍ଗେ ଯିମି ଭେଲ୍ ନି, ହେଲେ ତୁଇ ନିଜେ ନି ଯିବୁ ଯେ, ମୁଇଁ ଯିମି ଭେଲ୍। ଭାଇ, ହେଁ? ଭାଲ୍ କଥା ଆମେ ପଚରୁଛେ। ଓରେ ଭାଇ, ତୁଇ ହରିଶଙ୍କର ଯିବୁ କି କେନ୍କେ ଯିବୁ? ନିଜେ କହୁଛେ ମୁଇଁ ପରେ ହରିଶଙ୍କର ଯିବାର କେ ଅଛେ। ମୁଇଁ ତ ବୁଝି ନି ପାରବାର ତୋର କଥା ଯେ। ଆମେ ହରିଶଙ୍କର ଯିବା ହୋ, ରାସ୍ତା କେତେ ଦୂର ରହେଲା କହୁଛେ। ଖୁବ୍ ଦୂର ରହେଲା ରାସ୍ତା। ଆଚ୍ଛା। ମୁଇଁ ବୁଝି ନି ପାରି ବୁଆ ତୋର କଥାବାର୍ତ୍ତା। ହରିଶଙ୍କର ଯିବୁ, କେନ୍କେ ଯିବୁ ଯେ ନି ଜାନେ, ଯିବାର ଅଛି, ଆବାର ଅଛି, ଯିବାର ଅଛି, ଯାଇ ବାଟକୁ। ମୁଇଁ ଚାଲଲି। ଆର୍ ଦୁସରା ଲୋକ କାଇଁ ପଚରା, ପଚରା। କେନ୍ ଦିନ ତମେ ରହେଲ? ହଁ? କେନ୍ ଗାଁ ନୁ ଇଛ? ଆନ୍ଧ୍ରା, ଆମେ ଆନ୍ଧ୍ରାରେ ଅଛେ। ଆନ୍ନା? ହଁ। ଆନ୍ନା? ହଁ, ହଁ। ଯେ ଭଲ୍ ଟିକେ କହ। ଆରେ ବାବୁ, ଆମେ ତ ଆନ୍ଧ୍ରା କହୁଛେ ନା। ଆନ୍ଧ୍ରା କହୁଛେ ନା, ବୁଢ଼ୀ ଦେବା ରେ ବାବୁ, ଆନ୍ଧ୍ରା କହୁଛେ ନା ଯେ ମୁଇଁ ଟିକେ ନି ବୁଝି ପାରବାର ହୋ ଭାଇ। ଆମେ ହରିଶଙ୍କର ଯାଉଛେ, ଇ ରାସ୍ତା ଯିବା କି ନାଇଁ? ରାସ୍ତା ନି ଯେ ନା, ତମେ ଯିବ ବୋଲେ କହ, ରାସ୍ତା କେନ୍ତା କରି ଯିବା? ଠିକ୍। ହେଁ? ଆଜ୍ଞା। ମୋକେ ସିରିୟସ୍ ଝାଡ଼ା ଲାଗଲା ନା, ମୁଇଁ ଯାଉଛେ। କଥା ବୁଝା ହୋ ଭାଇ। ନାଇଁ ବୁଝା ନା, ଝାଡ଼ା ଲାଗୁଛେ ମୋକେ। କଥା। ନି, ନି। ଆମର କଥା ଖରାପ ଲାଗୁଛେ ତୁମେ? ଆରେ ଭାଇ। ଦେଇ ଦବାରି ଆନ୍ଧ୍ର ମ। ହରିଶଙ୍କର କେନ୍ତା, କେନ୍ତା, କେନ୍ତା ବଲସି ଯେ କେନ୍ତା। ଆମେ ହରିଶଙ୍କର ଯାଉଛେ, ରାସ୍ତା ଯିବା ସିଧା ବାଟ ନା ଅଲଗା ବାଟ ଅଛେ କହୁଛେ ଆମେ। ଆମେ ନୂଆ ଲୋକ ଅଛେ ହୋ, ନୂଆ ଲୋକ, ଆନ୍ଧ୍ରା ବାଲା। ତମେ? ହଁ। ନୂଆ ଲୋକ ଅଛେ? ହଁ। କେନ୍ ନୂଆ ଲୋକ ଅଛେ? ଠକଲେ ହେତା କା ବଲସି ଆର୍, 50-60 ତ ରାସ୍ତା ଦେଖବାର୍। ଟିକେ କୁହି କୁହା ଦେଲେ ଆକ୍ଚୁଆଲି ନି କେ। 50-60 ମିଲତା। ହେଁ? ଇଟା ଏକା ଠିକ୍ ପଲା ନା ବୁଆ। ପଇସା ପତର ବି ନେଇ ନା। 50-60 ଟଙ୍କା ଯେନ୍ତା କରି ବି ଆନ୍ଧ୍ରାକେ ଛିଲପାମି ଭଲେ ସେ ରାସ୍ତା ଯେନ୍ ବାଟେ ଯୋ ମୁଇଁ ଠଗି ବାଟ ଯେନ୍ତା ବି କରୁସି। ଯେ ଆସି ତ ଯେ। ଭାୟା, ଭାୟା, ଶୁନ ଲା। କେ ବୋଲଛି ଇ ଆନ୍ଧ୍ରା ଫେର୍? ଆମେ ନୂଆ ଆଦମୀ ଆଛେ ରେ ବାବୁ। ହଁ। ଭଲ୍ ଭଲ୍ ରାସ୍ତା ଟିକେ ହମକୁ ବତାଇ ଦିଅ। ଭଲ୍ ଭଲ୍ ରାସ୍ତା। କେନ୍ ଯିବାଟା ନୁ ସେ? ଆମେ ହରିଶଙ୍କର ଯିବା ହୋ। ରାସ୍ତା ବତାବେ ଟା ବତାମି ନା, 50 ଟଙ୍କା ଦେବୁ କା? 50 ଟଙ୍କା ଲାଗବା। ଆରେ ବାବୁ, 50 କଥା କହୁଛ। ପହଲା ନୁ ତୁମେ କହେତ ନା, ଆମେ 100 ଟଙ୍କା ଦେବାର ଲାଗି ରେଡି। ଆମେ ନୂଆ ଆଦମୀ ଅଛେ ନା। ପହଲା ନୁ କହେଲେ ଦେବ କେ ଆଜ୍ଞା ତମେ? ଆନ୍ଧ୍ରା ଫାନ୍ଧ୍ରା ତମର କଥା ତ ମୁଇଁ ବୁଝିନି, ମକେ 50 ଟଙ୍କା ଦିଅ, ମୁଇଁ ତମକେ ରାସ୍ତା ବତେଇ ଦେମି। ପୁରା ହମକେ ପହଞ୍ଚାଇ କରି ସେ ଗାଁରେ, ହଁ, ପୁରା ଗାଁରେ ଦେଖେଇ ଦେମି। 50 ଟଙ୍କା ରଖ। ଯେନ୍ତା ବି ହଉ ବା, ସେ ଆନ୍ଧ୍ରା ବହୁଣୁ କେ ଯେନ୍ତା କରି ମୋର କେ ଯାଉଛି। ଆଜିର ଶଲା ଗୋଟେ ଯୁଗାଡ଼ ହେଇଗଲା, ଗୋଟେ ପାଉଚ୍ ମିଲବା ନା। ସିଧା ଯିବ ନା ତମେ? ଇ ଗୁଟେ ରାସ୍ତା ଯିବା ନା? ଜଙ୍ଗଲ ପଡ଼ବା ନା? ନି ପଡ଼େ ନା, ଟିକେ ଦୂର ପଡ଼ବା ନା। ଆମେ ନୂଆ ଆଦମୀ ଆଛେ ରେ ବାବୁ, ଟିକେ। ଏନ୍ତି ଯିବ ଆଜ୍ଞା, ଏନ୍ତି ସିଧା ଯିବ ନା। ଆମକେ ଆଧା ଦୂର ପହଞ୍ଚାଇ ଦେବ ନା? ହଁ, ଠିକ୍ ଅଛେ, ଆଧା ଦୂର ପହଞ୍ଚେ ପହଞ୍ଚେ ଦେସି ରେ ଭାଇ, ଚାଲ। ଆମର ବୁଢ଼େଇ କରି ଏକା ରଖିଦେଲେ, 50 ଟଙ୍କା ଏଇଟା ଅସୁଲ କରୁଛ ଫେର ତମେ। ଦେବି, ଚାଲ, 50 ଦେବେ। ମୁଇଁ ତମକୁ ବାଟ ଦେଖେଇ ଦେବି, ସିଧା ଯିବାର। ଓଡ଼ିଶାରେ ବି ଏନ୍ତି ଭଲ୍ ଭଲ୍ ଲୋକ୍। ହଁ, ନାଇଁ, ନାଇଁ, ହଁ, ଆକ୍ଚୁଆଲି ପ୍ରଶାସନ କରସନ୍ ଯେ ଇ ସିଧା ଇ ରାସ୍ତା ଯିବାର ରେ ଭାଇ, ଏତ୍କି ଦୂର ମୁଇଁ ଆନି ଛାଡ଼ଲି ନା। ତୁମର ଯିବୁ ନା, ଏ ବାଟୁ ସିଧା ମୁଇଁ କହି ଦଉଛେ। ତୁମେ ଗୁଟେ ଭଲ୍। साला ଓଡ଼ିଆ हमको चूना लगाई के 50 रुपया, साला हमें बस रे पहले थी 50 रुपया नहीं के, साला रास्ता ना रे 50 रुपया खर्चा कला।